ହାଏ ମୋର୍ ଭାଇମାନେ, ଆମେ ଗୁଟେ ଜାଗାକେ ବୁଲି ଯାଉଛୁଁ। ଇଟା ଗୁଟେ ବଢ଼ିଆ ଜାଗାଟେ, ତମେ ପୁରା ଦେଖି ପାରବ, ବହୁତ ଲୋକେସନ୍ ବଢ଼ିଆ ଅଛେ ଆର୍ ଏକ ନମ୍ବର ଜାଗାଟେ ମୋର୍ ଭାଇମାନେ। ଆରୁ ଇଟା ମନ୍ଦିର ନାଁ ହଉଛେ ଯୋଗମାୟା ଶକ୍ତି ପୀଠ। ଇଟା ଗୁଟେ ଦୁର୍ଗା ମା ମନ୍ଦିର ଗୁଟେ। ଇଟା କେସିଙ୍ଗା ଯିବାର ପାଖେ ଗୁଟେ ଇଟା ଗାଁଟେ ଅଛେ। ଗାଁ ନାଁ ହଉଛେ ଗୁର୍ଜି ମୁଣ୍ଡା। ଆରୁ ଇଟା କେସିଙ୍ଗା ନୁ ଇଟା 9 କିଲୋମିଟର ହେବା। ଇ ଜାଗାଟେ ଏକ ନମ୍ବର ଜାଗା ମୋର୍ ଭାଇମାନେ, ବୁଲି ଆବ, ଯେବେ ବି ଆବ, ମାର୍ ମନ୍ଦିରଟେ, ପାର୍କ ଫାର୍କ ସବୁ ବଢ଼ିଆ ଅଛେ। ଆର୍ ଇନେ ଆମେ ତିନ୍ ଲୋକ ଆଇଥିନୁ, ଆରୁ ମୋର୍ ଭଞ୍ଜା ଗୁଟେ ଆରୁ ମୋର୍ ଭାଇ ଗୁଟେ। ଆର୍ ଇଟା ପୁରା ବୁଲବାର୍ ଲାଗି ଦେଖ, ପୁରା ଏକ ନମ୍ବର ଜାଗାଟେ। ଆରୁ ମାର୍ ପୁରା ବି ଦର୍ଶନ କରବ, ସବୁ ଦର୍ଶନ କରବ। ଆରୁ ସେ ଭିତରେ ଗୁଟେ ଗୁମ୍ଫାଟେ ବି ଅଛେ ବୋଲିକରି କହୁଛନ୍ ଲୋକମାନେ। ଆମେ ସେ ଜାଗାକେ ଯିମୁ, ତମକେ ଦେଖେଇଦେମୁ। ଭାଇମାନେ, ଭିଡ଼ିଓକେ ସ୍କିପ୍ ନାଇଁ କରବ, ଆରାମସେ ଦେଖବ। ଆର୍ ଇଟା ଭଞ୍ଜା ଯାଉଛନ୍, ନବୀନ ଭଞ୍ଜା ଆଗେ ଆଗେ ଯାଉଛନ୍, ଆର୍ କାହ୍ନା ତାର୍ ପଛେ ପଛେ ଯାଉଛେ। ତାର୍ ପଛେ ପଛେ ମୁଇଁ ବି ଯାଉଛେଁ। ଇଟା ଆମେ ଆକ୍ଚୁଆଲି ଆମେ ନିକେ ଇ ଜାଗାକେ ବୁଲି ଯାଇଥିନୁ। ଆରେ ଦର୍ଶନ କରବାର୍ ଲାଗି ମା'କେ ବି ଦର୍ଶନ କନୁ। ଆର୍ ବୁଲବାର୍ ଲାଗି ବି ଏତେ ବଢ଼ିଆ ଜାଗାଟେ ଅଛେ ମୋର୍ ଭାଇମାନେ, ଯିଏ ବି ଆଇବ, ଇ ଗାଁକେ ଆଇବ, ଆରାମସେ। କେସିଙ୍ଗାରୁ 9 କିଲୋମିଟର ପଡ଼ୁଛେ ଗୁର୍ଜି ମୁଣ୍ଡା। ଆର୍ ଇନେ ଗୁଟେ ଏନ୍ତା ଜାଗାଟେ ଅଛେ ଯେ ବୋଲିକରି ଆମେ ଶୁନି ପାଇତେ, ଇହାଦେ ଲୋକ୍ ଭାଇମାନେ କହେଲା କି ଆମେ ଏନୁ ବୁଲି, ହେଲେ ପରିବେଶ ଏକ ନମ୍ବର ଅଛେ ମୋର୍ ଭାଇମାନେ। ଆରୁ ଆମର୍ ପାର୍କ ଫାର୍କ ବି ସବୁ ଅଛେ। ଦେଖ, ଇଟା ମା'ର୍ ମନ୍ଦିର ଇଟା। ସେଟା ଆମେ ପହେଲା ଗେଟ୍, ଇଟା ହଉଛେ ମେନ୍ ଇଟା ମା'ଙ୍କର ମନ୍ଦିର। ଆର୍ ଭିତର ଆଡୁ ସିଆଡ଼େ ବି ଅଛେ ରାସ୍ତା, ଇଆଡ଼େ ବି ଅଛେ ରାସ୍ତା, ତମେ ଦେଖି ପାରବ। ସିଆଡ଼େ ଶିବ ମନ୍ଦିର ଅଛେ, ଆର୍ ହନୁମାନ ମନ୍ଦିର ବି ଅଛେ ମୋର୍ ଭାଇମାନେ। ଇଟା ଦେଖ, ଏକ ନମ୍ବର। ଆରୁ ଇନର ବି ମନ୍ଦିର ବନା ହେଇଛେ। ଇଟା ମୋର୍ ଭଞ୍ଜା ହାଏ ହାଏ ଟିକେ କରିଦେଲା, ହାଏ ହାଏ କରିଦେଲେ। ଆର୍ ଇଟା ତମେ ଦେଖି ପାରବ, ଏତେ ବଢ଼ିଆ ଜାଗା ଯେ ନିଏ, କହେଲେ ନି ସରନ ମୋର୍ ଭାଇମାନେ। ସିଓର ଆଇବ ବୁଲି, ଲାଇକ୍ କରବ, ସବସ୍କ୍ରାଇବ୍ କରବ, କମେଣ୍ଟ କରବ।